କ୍ୟାଜୁଆଲ ପୁରା ଭାଙ୍ଗିଗଲା। ଜୁହାର, ଜୟ ମା ସମଲେଇ। ଆଉ ଗୁଟେ ମିନି ବ୍ଲଗ୍‌କେ ସ୍ୱାଗତ କରୁଛେଁ। ଆମର୍ ପୁଟଲ ବାରି କେତେଟେ ରୋଗ ପୋକ ଲାଗି ଯାଇଛନ୍। ଘରେ କହେଲେ କି ଉଷୋ ମେସିନ୍ ଧରିକରି ବାହାରି ଗଲି ମୁଇଁ ପୁଟଲ ବେରକେ। ବେରକେ ଆସିକରି ଦେଖଲି ଯେ ଯେନ୍ ବତରା ପୁଟଲ ଫଲିଛେ ଯେ ଉଷୋ କଷା ଟିକେ ନାଇଁ ମାରଲେ ଆଉ ରହେଲା ନ କେଁ। ମେସିନ୍‌କେ ଆନି ଆସଲି ନଲିଆ ଦି। ପେନ୍ ଟିକେ ଦେଇକରି ସବୁ ଉଷୋ ମାନକୁ ରୁକି ବସଲି। ଯେନ୍ତା ସ୍ମେଲ ଆଉଛେ ଆଉ ଯେନ୍ତା ଦିଶୁଛେ ଯେ ଦେମି ଖାପନେ ପି। कैसा लगा मेरा मजाक? ଯେନ୍ତା ସ୍ମେଲ ଆଉଛେ ଯେ ପୋକ୍ ମାନେ ଖାଇ ପଲେଇ ଆସନ୍, ଖେଲା ସରେ ମରି ବିଲ୍ ଯାଉଛନ୍। मेरे साथ अन्याय हुआ है। ସ୍ପ୍ରେ କରୁନ୍ ସାର୍, ତଲେ ପଡ଼ି ଯାଉଛନ୍। ନାଇଁ ତ ମତେ ଦେଖିକରି ଡରର୍ ମାଡ଼େ ତଲେ ପଡ଼ି ଯାଉଥିବେ ଲେଖା ଲାଗୁଛେ। अरे बाबा! ତୁମକୁ ଦିଶୁଛେ କି ନି କହି ନା ପାରା, ଯେନ୍ ବତରା ପୋକ୍ ମାନେ ଲଟକିଛନ୍ ଯେ ଦୁଇ ଦିନା ଚୋରି ନେବେ। ଗୁଟେ ଛୋଟ ଲହ ତିନ୍ ଏତେଟେ ଅଛନ୍ ବେଲେ ଭାବି ଦେଖ, ପୁରା ବଡ଼ ଲହ ତିନ୍ କେତେଟେ ଥିବେ ଯେ। ଉଷୋ ମାରି ସାଇଲି ଆଉ ମୁଇଁ ପଲେଇ ଆସଲି ଖେତ୍ ଆଡ଼େ। ଆଜକା ଇ ସବୁ ଖେତ୍ ଜୁତବାର ଅଛେ, ଯେନ୍ତା କି କୁରକୁଟା ଛାନୁ ବୁଡ଼ସି ଜମିନ୍ ମାନେ। ଏନ୍ତା ବତରା ବୁଡ଼ସି ଯେ ଜମ୍ ଆସବା ଲାଗି କଧରି ନେବା। ଜୁତି ହେଲା ନା ହେଲା ଦେଖବାର ଅଛେ ବେଲେ ଫଲୋଟେ ଲେଖା କରି ନେ ତ ଯେ ଦେଖି ପକାବ। ନାଇଁ ତ କେନ୍ତା ବୁଡ଼ସି ଯେ କେନ୍ତେ କରି ଦେଖବ।